ମୁକ୍ତା ଯୋଜନା ଥି ହଠାତ୍ କାମ କରିଥିଲେ ଏସଏଚଜି ମହିଳାମାନେ, ହେଲେ ଏହା ତକ୍ ନା ମିଲି ପାରି ପୁରା ପେମେଣ୍ଟ। ହେଥିଲାଗି ସେମାନେ ଜିଲ୍ଲାପାଳଙ୍କ ପାଖେ ଆସିଛନ୍ ଗୁହାରି କରବା ଲାଗି। ଜିଲ୍ଲାପାଳଙ୍କ ଅଫିସ ଭିତରେ ଏସଏଚଜି ମହିଳାମାନେ ପ୍ରତିକ୍ରିୟା ନେବା, କାଁ ହେଲା ଯେ ବକେୟା ଯେନ୍ ଅଛେ ତାଙ୍କ ପେମେଣ୍ଟ ନାଇଁ ମିଲି ପାରି, କାଣା ସେମାନଙ୍କର ଦାବି ଅଛେ। କାଣା କାମ କରୁଥିଲ, କଟା କାମ, କାଣା ଅସୁବିଧା ହେଲା? ଆମକୁ ତ ଆଜ୍ଞା ମୁକ୍ତା ଯୋଜନାରେ କାମ ଦେଲେ, ମିଟିଂ କରାଲେ, ଆମର ପଇସା ପତ୍ର ନାଇଁ ବୋଇଲେ ତମକୁ କାମ କର, ଠିକ ସାଇଜରେ ପଇସା ତମେ ଆସିକି ପାଇଯିବ, ମଝି ମଝିରେ ତମକୁ ସବୁ ପଇସା ମିଳିଯିବା। ମଝି ମଝିରେ ବୋଇଲେ ଆର ଥର ନୂଆଖାଇକେ ଆସିଲେ, ସମସ୍ତେ କମ୍ପ୍ଲେନ ଦେଲେ ବୋଇଲେ ଆମକୁ 4,20,000 ମିଳିଛି ସାର୍। ଆଉ ବାକି ଯେନ୍ 11,72,000 ଟଙ୍କା ସାର୍ ଆମକୁ କିଏ ଦେବା? ଆମେ ଏଛେନ୍ 6 ମାସ ହେଲାନ କାମ କମ୍ପ୍ଲିଟ କରି ସାରିଛୁ। ଆଚ୍ଛା। ଆପଣଙ୍କର କେନ୍ ଏସଏଚଜି? ଆମେ ପୁନମ ଏସଏଚଜି। କାଣା ଅସୁବିଧା ହେଲା? ଆମର ପଇସା ନାଇଁ ମିଲବାର ଯେ ଆସିକି ଯେନ୍ ଠିଆ ହେଇଛୁ ସାର୍। ମାଟି କାମ କରବା ଲାଗି ଦେଇଥିଲେ 11,72,000ର। ଆମେ ମାଟି କାମ ସବୁ କରି କରି ଗାଡ଼ି ବି ବନେଇଛୁ। ସେଠି ରୋଲର ବୁଲାଲେ ଯେ ପଇସା ମିଲବା ବୋଇଲେ ସେଟା ବି ବୁଲାଲୁ। ସବୁ ବୁଲାଲା ସତ୍ତ୍ୱେ ବି ଆମକୁ ପଇସା ଯେ ନାଇଁ ମିଲବାର, ଆମେ ହେଥିଲାଗି ବୋଲି ଆଇଛୁ। ବ୍ୟାଙ୍କରେ ଲୋନ ନେଇଛୁ, ବ୍ୟାଙ୍କରେ ଲୋନରୁ ବି ନାଇଁ ହେଲା ଯେ ତଥାପି ଘରେ ଯାହା ସୁନା ବି ଥିଲା ସବୁ ଆନିକି ବ୍ୟାଙ୍କରେ ବନ୍ଧା ଦେଇଛୁ। ଆର୍ ସେଟା କାମ କରୁଛୁ, ଆମକୁ ପଇସା ନାଇଁ ମିଲେ ଆମର ସୁନା ରୂପା ହେଲେ କେନ୍ତା କରି ଇଏ କରମୁ କହୁନ୍? ଆର୍ ଘର ଲୋକେ ଇହାଦେ ଝଗଡ଼ା କରି ବସିଲେନ ଆଜ୍ଞା। କେତେ ମାସ ହେଇଗଲାନ ପଇସା ନାଇଁ ମିଲବାରଟା? 6 ମାସ ହେଇଗଲାନ, କାମ ସରବାର ତ ବର୍ଷେ ପାଖାପାଖି ହେଇଗଲାନ, 6 ମାସ ହେଲା ପଇସା ନାଇଁ ମିଲବାର। ଆଚ୍ଛା, ଆପଣଙ୍କର କେନ୍? ଆପଣ ପଇସା କେନୁ ଯୋଗାଡ଼ କରିଥିଲେ ସେତିକି ବେଲେ? ଆମେ ଲୋନ ଆଣିଥିଲୁ ଆଉ ଏଇଟା ଦେଇ, ହଁ। ତେହେରୁ ପଇସା ନାଇଁ ମିଲଲା ତ ଘରେ ଏବେ ଗଣ୍ଡଗୋଳ ଚାଲିଥିବ? ଗଣ୍ଡଗୋଳ ଚାଲିଛେ, ଅସୁବିଧା ହଉଛେ, ସେଥିର୍ଲାଗି ଆମେ ଆସିଛୁ ସାର୍ ପାଖକୁ। ଘରର ଲୋକମାନେ ବାହାର କରେଇ ବସଲେନ, ତମେ ଦିଅ ଆନବ ପଇସା, ସୁନା ରୂପା ସବୁ ଆନିକରି ଦିଅ ବୋଲଛନ୍। ଛୁଆ ପିଲା ବି ଆଜ୍ ଆମକୁ ପଢାବା ଲାଗି ଅସୁବିଧା ହଉଛେ। ବ୍ୟବସ୍ଥା ତମେ ନିଜେ କର। ହଁ, କହୁଛନ୍ ଏନ୍ତା ବୋଲେ। ବୋଲେ ଇହାଦେ ଛୁଆମାନଙ୍କୁ ବୋଲେ ଆମେ ଯେନ୍ ପାଠ ପଢଉଛୁ, ସେଠି ପଇସା ଦେଇ ନାଇଁ ପାରବାର ବୋଲେ ଆମକୁ ଯୋଉ ଝଗଡ଼ା ଲାଗୁଛନ୍ ଘରୁ ଆମକୁ। ମାନେ ଆପଣଙ୍କର କେନ୍ ଏସଏଚଜି? ଓମ୍ ସାଇରାମ। ଆଚ୍ଛା, ଓମ୍ ସାଇରାମ। ଆପଣମାନେ କେତେ ଜଣ ମହିଳା ଆପଣଙ୍କ ଏସଏଚଜି? ଆମେ ଏଠି 12 ଜଣ। 12 ଜଣ। କେତେ ପଇସା ଖର୍ଚ୍ଚ କରିଥିଲେ? ପଇସା। ହଁ, କାମ ଲାଗି। 9, 10 ଲାଖ। 10 ଲାଖ ପାଖାପାଖି। ଇହାଦେ ପଇସା ନାଇଁ ମିଲବାର? ନାଇଁ। ମାନେ ଆଗକେ ଆସ, ତମରଟା କେନ୍ ଏସଏଚଜି? ଆମରଟା ପୁନମ ଏସଏଚଜି। ପୁନମ ଏସଏଚଜି। ଫାଷ୍ଟ କହିଲେ କି ରନିଂ ବିଲ୍ ଗୁଟା ଗୁଟା ଦେମୁ କହିଲେ, ସେ ରନିଂ ବିଲ୍ ବି ତ ଆମକୁ ନାଇଁ ଦେଲେ। ଫେଜ୍ ବାଇ ଫେଜ୍ କାମ କରତେ ଯିବେ, ଫେଜ୍ ବାଇ ଫେଜ୍ ପଇସା ପାଇତେ ଯିବେ, ସେଟା ବି ତ ନାଇଁ ଦେଲେ। ତାପରେ 50% କାମ କର ପଇସା ଦେମୁ ବୋଇଲେ, ଫେର୍ 50% କାମ କରିଦେଲୁ, ପଇସା ନାଇଁ ଦେଲେ। ତାପରେ ଫାଇନାଲ ବି କାମ କରିଦେଲୁ, ଫେର୍ ବି ପଇସା ନାଇଁ ଦେବା। ଶେଷ କୁହନ୍ତୁ, ଆପଣଙ୍କର ଯେନ୍ ଆସିছে, କାଣା ଅସୁବିଧା, କେତେ ଏସଏଚଜି, କାଏଁ କାମ କରିଥିଲେ, କେତେ ଟଙ୍କା ମିଲିଛି, କେତେ ଟଙ୍କା ନାଇଁ ମିଲି, ବା କୁହନ୍ତୁ। ସାର୍, ଟୋଟାଲ ହଉଛି ଆମର 11,72,824 ଟଙ୍କା। ଆଉ ଏଥିରେ ଆମକୁ ଦେଇଛନ୍ ସେମାନେ ଗତ ବର୍ଷ ନୂଆଖାଇରେ ଦେଇଥିଲେ ସାର୍, ଯେନ୍ଟା କି 4,20,000 ଦେଇଛନ୍, 20,000 ଟଙ୍କାଟା ସେଟା ସବସିଡି ପଇସାଟା ସାର୍। କଟା ପୁନରୁଦ୍ଧାର କରବା ଲାଗି ତ? ଆଜ୍ଞା, ସେଥିରେ ଦେଖୁନ୍, ଆଉ ବର୍ତ୍ତମାନ ସେମାନେ କହିଲେ ପୁରା କାମ କଲା ପରେ ଆମେ ପଇସା ଦେମୁ ବୋଲି କହିଲେ, ଫେଜ୍ ବାଇ ଫେଜ୍ ଦେମୁ ବୋଲିକିରି କହିଲେ। ଯେନ୍ତା କହିଲେ ଯେଇ ଆମେ ସେନ୍ତା ହିସାବେ କାମ କଲୁ। ରୋଲର ମେସିନ୍ ଲଗା କହିଲେ ରୋଲର ମେସିନ୍ ଲଗାଲୁ, ଇଟା ଏନ୍ତା କର ସେନ୍ତା କର, ସବୁ କାମ। ଯେନ୍ ଅଛି ମୁଖ୍ୟମନ୍ତ୍ରୀ କର୍ମ ତତ୍ପର ଅଭିଯାନ, ସେ ଯୋଜନାରେ ହେଇଥିଲା। ଆଜ୍ଞା, ଆଜ୍ଞା। ଆଚ୍ଛା। ବୋଇଲେ, 11,72,824 ଟଙ୍କା। ଟଙ୍କା, ଆଜ୍ଞା। କେତେ ମିଲିছে କେତେ? 4,20,000 ମିଲିଛି। ସମସ୍ତଙ୍କ ସେତି ମିଲିଛି? ସବୁ 10ଟା ଆସିଛି, ଯେତେ ଆସିଛୁ ଆମେ ସମସ୍ତଙ୍କୁ 4,20,000, 4,20,000, 4,20,000 ଦେଇଛୁ। କାମ ସରବାର କେତେ ଦିନ ହେଲା? 6 ମାସ ହେଇଗଲାନ ସାର୍, ଏପର୍ଯ୍ୟନ୍ତ ବିଲ୍ ଆଉ ନାଇଁ ଦେଇଛନ୍। କାଣା ଆପଣ ଇଟା ଆମେ ଆଗନୁ, ଆପଣ କାହା କାହା ପାଖେ ଯାଇଥିଲେ? ଆମେ ବାରମ୍ବାର କଲେକ୍ଟର ପାଖରେ, ରିସିପ୍ଟ କପି ଅଛି ଆମର ପାଖେ। କାଁ ବୋଲୁଛନ୍ ସେମାନେ? କଲେକ୍ଟର ସାର୍ କହିଲେ, ହଁ, ଠିକ ଅଛି, ମୁଇଁ କମିଶନର ସାର୍ଙ୍କୁ କହିଦେଉଛେ, ତମେ କମିଶନର ସାର୍ଙ୍କୁ ଭେଟ। ଗତ ଥର ଆଇଥିଲୁ ବୋଇଲେ, ଗଲା ମାସ, 2 ମାସ ତଲର କଥା କହୁଛେ ସାର୍। କମିଶନର ସାର୍ଙ୍କୁ କହିଲେ ବୋଇଲେ, ହଁ, ଠିକ ଅଛି, ଆମେ ଦେଖୁଛୁ ବୋଇଲେ। ଫେର୍ ଆଗେ ମଝିରେ ଫେର୍ ଯାଇକିରି କହିଲୁ ବୋଇଲେ, ସେ କହୁଛେ, ହଁ, ଠିକ ଅଛି, ଆମେ କରୁଛୁ। ସାର୍ଙ୍କୁ କହିଲୁ ବୋଇଲେ, ହଁ, ଠିକ ଅଛି, ହେଇଯିବା। ଏନ୍ତା ହେଲେ ଆମେ ସାର୍ କେନ୍ତା କରମୁ, ଆପଣ ନିଜେ ଚିନ୍ତା କରୁନ୍। ମା ମାନେ ତ ଖଜାନା ନାଇଁ ରଖିଥି, ଏସଏଚଜି ମା ମାନେ। ଗୁଟେ କାମ ସେମାନେ ଦେଲେ, ତାଙ୍କର ଗୁଟେ ଦାୟିତ୍ୱ ରହିବାର କଥା। ଏସଏଚଜି ମା ମାନେ ନିଜେ ତାଙ୍କର ନିଜର ଆଡୁ କି ଗହଣା ଇଏ କରୁଛନ୍ କି ବେଗରେ ଲୁଣ କରିକି କାମ କରୁଛନ୍, ତାଙ୍କୁ ସାଙ୍ଗେ ସାଙ୍ଗେ କାମ ସରିଲା ପରେ ପଇସା ଦରକାର। ଫେଜରେ, ତିନିଟା ଫେଜରେ ପଇସା ଦେବୁ ବୋଲି କହିଥିଲେ ସାର୍, ତିନିଟା ଫେଜରେ ପଇସା ନାଇଁ ଦେଲେ। ଯେନ୍ ମା ମାନେ ଅଛି, ତାଙ୍କ ସୁନା ବୁଡ଼ବାର ଉପରେ ରହିଲାନ, ବ୍ୟାଙ୍କରେ ଡିଫଲ୍ଟର ହେବାର କେ ମାନେ ନବତ ଆସିଗଲାନ। ଯଦି ଆମେ ଏଇଟା ଲେଖା ଦଉଛୁ ଆଜି ସାର୍, 7 ଦିନ ଭିତରେ ଯଦି ପଇସା ଯଦି ମାନେ ପଇଠ ନାଇଁ କଲେ ଆକାଉଣ୍ଟ ମାନକୁ, ଏସଏଚଜି ମା ମାନଙ୍କର ଆକାଉଣ୍ଟ ମାନକୁ, ଆଗାମୀ ଦିନରେ ଆମେ ଜୟଗୁରୁର ରାସ୍ତା ରୋକ କରମୁ ବୋଲିକି ମା ମାନେ ଚିନ୍ତା କରୁଛୁ। ଶୁଣୁଥିଲେ ପ୍ରତିକ୍ରିୟା ଯେନ୍ ମାନେ ଆସିଛନ୍, ଏସଏଚଜି ର ମହିଳା ମାନେ ବହୁତ୍ ରିସ୍ମି ହେଇଛନ୍, ଆର୍ ଆଗକେ 7 ଦିନ ଭିତରେ ସମସ୍ୟା ସମାଧାନ ହେଲେ ସେମାନେ ରାସ୍ତା ରୋକ କରିବେ ବୋଲି କହୁଛନ୍। ଆଗକେ ଦେଖବାର କଥା ପ୍ରଶାସନ ସେମାନଙ୍କର ଦାବି ଆର୍ ସମସ୍ୟାର ସମାଧାନ ଦିଗେ କାଣା ପଦକ୍ଷେପ ନଉଛନ୍। ସମ୍ବଲପୁର କ୍ୟାମେରା ପର୍ସନ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।